ହଁ ଆଜ୍ଞା, ଏଟା ଆମର ଜମନକିରା ବ୍ଲକ, ଜମନକିରା ପଞ୍ଚାୟତ, ଅର୍ଜୁନପାଲି ଗ୍ରାମର ଏଇଟା ଗୋଟେ ରାସ୍ତାଟେ ଅଛେ, ଯେନ୍ଟାକି ଆମର କହେସନ୍ ଦଶଘରିଆ ଅର୍ଜୁନପାଲି। ଆଉ ଏଇଟା ରାସ୍ତା ଦେଖୁନ୍ ତ ପହିଲା ଆଗରେ ଏତ୍କି ତାର୍ ମାନେ ଗୋଟେ ରାସ୍ତାଟେ ଅଛେ। ଆଉ ସେ ରାସ୍ତାରେ ମାନେ ପାଞ୍ଚ ଛଅ ଘର୍ ରହୁଛନ୍ ପହିଲା ପରିବାର। ଆଉ ସେମାନେ ଏତ୍କି ତାର୍ ମାନେ କାଦୁ ଚିକଲରେ ତାର୍ ମାନେ ଏଇଟା ନେଇଯା ତ। ଏଇଟା ଏତ୍କି ତାର୍ ମାନେ କାଦୁ ଚିକଲରେ ରହୁଛନ୍ ପହିଲା ଆଗରେ। ଦେଖୁନ୍, ପହିଲା ଆଗରେ ଗୋଟେ ଝିଅଟେ ଯାଉଛନ୍, ମାନେ କେତେ ଅବସ୍ଥାରେ ତାର୍ ମାନେ ଏଟା ନଉଛନ୍ ପାଏନ୍ ଟିକେ ତାକର୍ ଘରର୍ ଲୋକକୁ। ଆଉ ସେଥିର୍ ଭିତରେ ଏଟା ଦେଖବେ ବେଲେ ଜାନିପାରବେ ପହିଲା ମାନେ କେତେ ଅସୁବିଧାର ସମ୍ମୁଖୀନ କରୁଛନ୍ ପହିଲା ଆଗରେ। ମୋର୍ କହେବାର୍ ମତଲବ୍, ମାନେ ସବୁ ଗାଁରେ ତ ତାର୍ ମାନେ ପିଚୁ ରୋଡ୍ ତ ହେଇ ସାରିଲାନ ପହିଲା ଆଗରେ। ଯେନ୍ଟାକି ଯେନ୍ ଜାଗାରେ ତାର୍ ମାନେ ପଞ୍ଚାୟତ ବି ଅଛେ ଆଉ ବ୍ଲକ୍ ବି ଅଛେ, ଯେନ୍ ଜାଗାରେ ଥାନା ବି ଅଛେ, ସେ ଜାଗାର ତାର୍ ମାନେ ଗୁଟେ ଜାଗାରେ ଗୁଟେ ଗାଁ ଥି ତାର୍ ମାନେ ତ ଗୁଟେ ମାନେ ପଡ଼ା ଥି ତାର୍ ମାନେ ସେ ତାର୍ ମାନେ ସୁବିଧା ମିଲି ନାଇଁ ପାରବାର୍ ପହିଲା ଆଗରେ। ତ ସେଟା ମୁଇଁ କହେବାର୍ ଲାଗି ଚାହୁଁଛେ ପହିଲା ଆଗରେ ଯେ ମେନ୍ ହେଲା ଗୁଟେ ଡିବ୍ରିଟେ ଜଲ୍ଲେ ତାର୍ ମାନେ ଗୁଟେ ଅନ୍ଧାରଟେ ରହେସି ନାଇଁ କେଁ ଡିବ୍ରିର ତଲେ। ତ ସେ ଜିନିଷଟା ମୁଇଁ ତାର୍ ମାନେ କହେବାର୍ ଲାଗି ଚାହୁଁଛେ ଯେ ତାର୍ ମାନେ ଡିବ୍ରିର ତଲର୍ ଅନ୍ଧାରଟା ତାର୍ ମାନେ ସେଟା କେହେ ନାଇଁ ଦେଖବାର୍। ବାକିଟା ଉଜ୍ଲା ଦେଖୁଛନ୍ ସବୁଆଡ଼େ, ସବୁ ବ୍ଲକ୍ରେ ତ ରହୁଛେ ପହିଲା କରି ନା। ତ ସେ ଜିନିଷଟା ମୁଇଁ କହେବାର୍ ଲାଗି ଚାହୁଁଛେ ପହିଲା କରି ଯେ ତାର୍ ମାନେ ଇଟା ଇଏ ରହୁଛେ। ତ ଏଇ ଜାଗାରେ ତାର୍ ମାନେ କିଛିଟା ତାର୍ ମାନେ ଭଲ୍ ରାସ୍ତାଟେ ହେବା ଜରୁରୀ ଆଏ ପହିଲା ଆଗରେ। ଏତ୍କି ଅସୁବିଧା ହେବା ବଏଲେ ତ ଆମର ଭାରତବାସୀରେ ତ ଭଲ୍ ନୁହେଁ। ଯେହେତୁ ଆମର ମୋଦି ପ୍ରଧାନମନ୍ତ୍ରୀ ଯେହେତୁ ଅଛନ୍, ତିନ୍ ଥର ଶାସନ୍ କଲେନ, ତିନ୍ ନମ୍ବର୍ ଥର ଶାସନ୍ କରୁଛନ୍, କଲେ ନାଇଁ, କରୁଛନ୍ ପହିଲା ଆଗରେ। ତ ମୁଇଁ ଭାବୁଛେଁ ପହିଲା ଆଗରେ ଆମେ ବି ତ ମୋଦି ଚିହ୍ନ ପହିଲା ଆଗରେ, ତ ତାର୍ ମାନେ କିଛିଟା ଡେଭଲପ୍ ହେବାର୍ ଜରୁରୀ ଆଏ ପହିଲା ଆଗରେ। ପ୍ରଶାସନ୍‌କେ ହେବାର୍ ଜରୁରୀ ଆଏ, ଏଇ ଜିନିଷଟା ମାନେ କିଛିଟା ଇମ୍ପ୍ରୁଭ୍ କରବାର୍ କଥା। ତ ମୁଇଁ ହେତ୍କି କହୁଛେଁ। ତ ବାକି ହେଇଗଲା ପରେ ମତେ ବି ଖୁସ୍ ଲାଗ୍ବା ପହିଲା ଆଗରେ।